ଆଶାକର୍ମୀ ମାନଙ୍କର ବିରୁଦ୍ଧରେ ବହୁତ ଅତ୍ୟାଚାର ଅନ୍ୟାୟ ହଉଛେ, ହସ୍ପିଟାଲରେ ହଉଛେ, ଆମେ ଚପଲ ମାଡ଼ିକିରି ଯାଇ ନା ପାରବା। ଗୁଟେ ଆଶାକର୍ମୀ ଖାଲି କଥାରେ ପେଟ ପୁରାବା କାଏଁ? ଆମର ବାପା ହଉଛି କେନ୍ଦ୍ର, ମା ହଉଛି ଓଡ଼ିଶା ସରକାର। ମେହନତ ବହୁତ ହଉଛେ, ଲେକିନ ଆମର ଫଳ ଆମକୁ ନା ମିଲବା। ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ ଆପଣମାନେ ଯେନ୍ ଦେଖୁଛନ୍, ଏଇଟା ହଉଛେ କଲେକ୍ଟର ଅଫିସର ଠିକ୍ ବାଟ ମୁହଁର ରାସ୍ତା। ଆଉ ଇନୁ ଶହ ଶହ, ହଜାର ହଜାର, ହଜାର ହଜାର ସଂଖ୍ୟାରେ ଆଶାକର୍ମୀ ମାନେ ସମସ୍ତେ ଏକ ହେଇକିରି ଆଇସଛନ୍ ଗୁଟେ ରେଲି ମାଧ୍ୟମରେ ତାଙ୍କର ଦାବି ମାନେ ରଖବାର ଲାଗି, ତାଙ୍କର ଦାବି ଜଣାବାର ଲାଗି। ଆପଣମାନେ ଦେଖିପାରୁଥିବେ, ମାନି ନିଅ, ମାନି ନିଅ, ଆମର ଦାବି ମାନି ନିଅ ବୋଲି ସେମାନେ ନାରା ଲଗାଉଛନ୍। ବର୍ତ୍ତମାନ ଆପଣମାନେ ବରଗଡ଼ କଲେକ୍ଟର ଅଫିସ ସାମ୍ନାରୁ ଆପଣ ଲାଇଭ୍ ଦେଖୁଛନ୍। ବରଗଡ଼ କଲେକ୍ଟର ଅଫିସ ନିକେ ସେମାନେ ପହଞ୍ଚି ଗଲେନ, ଆପଣ ଦେଖିପାରୁଥିବେ। ଆମେ ଆପଣଙ୍କୁ ଏଥିରେ ଲାଇଭ୍ ଦେଖାଉଛୁ। ବନ୍ଦେ ଉତ୍କଳ ଜନନୀ ବ୍ୟାନରରେ ଲେଖା ହେଇଛି, ଅଲ୍ ଓଡ଼ିଶା ଆଶା କର୍ମୀ ସାମ୍ମୁଖ୍ୟ ସମ୍ବନ୍ଧିତ ବିଜୁ ଶ୍ରମିକ ସାମ୍ମୁଖ୍ୟ। ଆପଣ ଦେଖିପାରୁଥିବେ, ଆମେ କହେମା ହଜାର ହଜାର ସଂଖ୍ୟାରେ ଏଇନୁ ଆଇସଛନ୍। ମ୍ୟାଡ଼ାମ, କେତେ ହଜାର ଆଇସଛନ୍, କାଣା କହେବେ? ଆମେ 1000 ଖଣ୍ଡେ ଆଇଛୁଁ। 1000 ଖଣ୍ଡେ ଆଇଛନ୍। ଆପଣର ନାଁ ପରିଚୟ ଦେବେ, କାଣା? ଆଜ୍ଞା, ମୋର୍ ନାଁ ହଉଛେ ରୀତା ବେହେରା। ମୁଇଁ ରାଜ୍ୟ ସାଧାରଣ ସମ୍ପାଦିକା ଅଛେଁ। ଦେଖୁନ୍, ଆମେ ଆକ୍ଚୁଆଲି ଦୀର୍ଘ 2006ରୁ ଆଶା କାର୍ଯ୍ୟ କରି ଆସୁଛୁ। ଆମର୍ ପୋଷ୍ଟଟା ହଉଛେ ଆଜ୍ଞା କେନ୍ଦ୍ର ସରକାରର ପୋଷ୍ଟ, କିନ୍ତୁ ଅତି ଦୁଃଖର କଥା ଯେ କେନ୍ଦ୍ର ସରକାର ଆମକୁ ମାନକୁ 60%ରେ ଚଲେଇଛନ୍, ଯେନ୍ଟା କି ଆଜ୍ଞା ଆମେ କେନ୍ଦ୍ରରୁ ପାଇସୁଁ 2100। ଆଜ୍ଞା, 2100ରେ ଜଣେ ଚଲବା, ତାର୍ ପରିବାର ଚଲବା, ତାର୍ ପେଟ୍ ଚଲବା? ଆମର୍ କଥା କୁହା ମୁଖ୍ୟମନ୍ତ୍ରୀ, ପ୍ରଧାନମନ୍ତ୍ରୀ ଜାନବାର କଥା, କଥା କୁହା ପ୍ରଧାନମନ୍ତ୍ରୀ, ପର ମିନିଟ ତାଙ୍କର 2100 ଖର୍ଚ୍ଚା ହଉଥିବା। ଗୁଟେ ଆଶାକର୍ମୀ ଖାଲି କଥାରେ ପେଟ୍ ପୁରାବା କାଏଁ? ପର ମିନିଟ ଯଦି ଜଣେ 2100 ଖର୍ଚ୍ଚା କରୁଛେ, ଆମକୁ ମାସକ 2100 ଦେବା। ଆମକୁ ଆମର ଅଧିକାର ଲାଗି ଆମେ ଲଢୁଛୁଁ। ଆପଣ ଦେଖିଲେ, ଆମର ଅଧିକାର ଲାଗି ଆମେ ଲଢୁଛୁ ବୋଲି ଆଶାକର୍ମୀ ଜଣେ ମ୍ୟାଡମ ନିଜର ମତାମତ ଦଉଥିଲେ। ସେମାନେ କହିଲେ ହଜାର ସଂଖ୍ୟାରେ ଆମେ ଆସିଛୁ, 1000 ଖଣ୍ଡେ ହେମୁ କହିଲେ, ଯେନ୍ତା କି ଆମେ କହୁଥିଲୁ ଶହ ଶହ ସଂଖ୍ୟାରେ, ହଜାର ସଂଖ୍ୟାରେ ଆସିଛନ୍। ଇନୁ ଯେନ୍ ଅଛନ୍ ତାଙ୍କର ମୁଖ୍ୟ ମାନେ ଅଛନ୍, ତାଙ୍କରନୁ ଆମେ କଥାବାର୍ତ୍ତା ହେମା, ମତାମତ ନେମା, ପୁରା ଡିଟେଲରେ ନେମା। ଆଜ୍ଞା, ଆପଣ କାଣା କହେବେ? ଇନୁ ଯେନ୍ ଆପଣ ଆଇଛନ୍, ଆଜି ରେଲି କରିକି ଆଇଛନ୍, ପରିଚୟ ଦେବେ କହେବେ? ମୁଁ ଆଶାକର୍ମୀମାନଙ୍କର ବିଜୁ ଶ୍ରମିକ ସାମ୍ମୁଖ୍ୟର ଜଣେ କର୍ମକର୍ତ୍ତା। ଆମର ବିଜୁ ଶ୍ରମିକ ସାମ୍ମୁଖ୍ୟ ତରଫରୁ ଆଶାକର୍ମୀମାନଙ୍କର ଆଜି ବରଗଡ଼ ଜିଲ୍ଲାପାଳଙ୍କ କାର୍ଯ୍ୟାଳୟ ଆଗରେ ତାଙ୍କର ମୌଳିକ ଦାବି ନେଇକରି ଯେଉଁ ଧାରଣା ଅନୁଷ୍ଠିତ ହେଉଛି, ଏଥିରେ ଯୋଗ ଦେଇଛି ଏବଂ ବିଶେଷ କରି ଆଶାକର୍ମୀ ସାରା ଓଡ଼ିଶାର, ସାରା ଭାରତ ବର୍ଷର ଗରିବ ଜନସାଧାରଣଙ୍କର ଆଶାର ଆଲୋକ, ଯେଉଁମାନେ କି ଏକ ଗରିବ ଶ୍ରେଣୀର ଲୋକ ଏବଂ ଅତି କମ୍ ଦରମାରେ ସେମାନେ ସାରା ଓଡ଼ିଶାର ମା ମାନଙ୍କ ପାଇଁକି ନିରାପତ୍ତା ମାତୃତ୍ୱ ପାଇଁକି ଯେଉଁ ସୃଷ୍ଟି ପାଇଁକି ସେମାନେ ଯେଉଁ କାର୍ଯ୍ୟକ୍ରମ କରୁଛନ୍ତି, ତାଙ୍କର ଗୁଡ଼ାଏ ଦାବି ରହିଛି। ସେ ଦାବି ଭିତରେ ମୁଖ୍ୟ ଦାବି ତାଙ୍କର ମାସିକ ସେମାନେ ଯେତେ କାର୍ଯ୍ୟ କରୁଛନ୍ତି 18,000 ଟଙ୍କା ତାଙ୍କର ଦାବି ରହିଛି। ଏ ଦାବି କେନ୍ଦ୍ର ସରକାର ନିକଟରେ ଉପସ୍ଥାପନ କରାଯାଉଛି, କାହିଁକି ନା ଏ ଯୋଜନା କେନ୍ଦ୍ର ଏବଂ ରାଜ୍ୟର ମିଳିତ ଦାୟିତ୍ୱରେ କରାଯାଉଥିଲେ ମଧ୍ୟ ରାଜ୍ୟ ସରକାର ଯାହା ଦାୟିତ୍ୱ ନେଉଛନ୍ତି, କିନ୍ତୁ କେନ୍ଦ୍ର ସରକାର ଉପଯୁକ୍ତ ଦାୟିତ୍ୱ ନେଉନଥିବା ଯୋଗୁଁ ମା ମାନେ ଉପଯୁକ୍ତ ନ୍ୟାୟ ପାଇପାରୁନାହାନ୍ତି। କେନ୍ଦ୍ର ସରକାରର ବିରୋଧରେ ଆପଣ ଆସିଛନ୍ତି? ନିଶ୍ଚିତ। କେନ୍ଦ୍ର ସରକାର ଯୋଉଭଳି ଭାବେ ଓଡ଼ିଶାର ମା ମାନଙ୍କୁ ଯୋଉ ବୈମାତୃକ ମନୋଭାବ ଦେଖାଉଛନ୍ତି ଏବଂ ତାଙ୍କର ବାର ବାର ଦାବି ସତ୍ତ୍ୱେ ଯଦିଓ ରାଜ୍ୟ ସରକାର ଆମର ସମସ୍ତ କଥା ଶୁଣିବା ପାଇଁ ପ୍ରସ୍ତୁତ ଥିଲେ ମଧ୍ୟ କେନ୍ଦ୍ର ସରକାର ସହଯୋଗ ନ କରିଥିବା ହେତୁ ସେମାନଙ୍କର ଯୋଉ ଆଗକୁ ନ ବଢ଼ିକି ଯୋଉ ପ୍ରତିବନ୍ଧକ ଦେଖାଯାଇଛି, ସେ ପାଇଁକି ଆଜି ସମସ୍ତେ କେନ୍ଦ୍ର ସରକାରଙ୍କ ନିକଟରେ ଦାବି ରଖିଛନ୍ତି। ତାଙ୍କର କିଛି ନହେଲେ ତାଙ୍କର ଯେତେ ସବୁ କାର୍ଯ୍ୟ ରହିଛି, ମାସିକ 18,000 ଟଙ୍କା ଏକମାତ୍ର ପ୍ରମୁଖ ଦାବି ହିସାବରେ ରହିଛି। ସେ ଦାବିକୁ ଆଜି ଜିଲ୍ଲାପାଳଙ୍କ ଜରିଆରେ କେନ୍ଦ୍ର ସରକାରଙ୍କ ନିକଟକୁ ପଠାଇବା ପାଇଁ ଆସିଛନ୍ତି। ଆପଣ ଦେଖିଲେ, କେନ୍ଦ୍ର ସରକାର ବେମାତୃକ ଭାବନା ରଖିଛନ୍ ବୋଲି ସେ ମତାମତ ଦଉଥିଲେ। ଆଶାକର୍ମୀ ମାନେ ଶହ ଶହ, ଆମେ କହେମା ହଜାର ସଂଖ୍ୟାରେ ଆଇସଛନ୍, ଯେନ୍ତା କି ସେ ମା କହୁଥିଲେ ହଜାର ସଂଖ୍ୟାରେ ଆମେ ଆଇସଛୁ ବୋଲିକିରି କେନ୍ଦ୍ର ସରକାରର ବିରୋଧରେ ସେମାନେ ଆଜି ଗୋଟେ ବିରାଟ ରେଲି ମାଧ୍ୟମରେ ସେମାନେ ପହଞ୍ଚିଛନ୍। ଆପଣ ଦେଖିପାରୁଥିବେ ବ୍ୟାନରରେ ଅଲ୍ ଓଡ଼ିଶା ଆଶାକର୍ମୀ ସାମୁଖ୍ୟ ମେନସନ କରାହେଇଛେ, ସହବନ୍ଧିତ ବିଜୁ ଶ୍ରମିକ ସାମୁଖ୍ୟ ବ୍ୟାନରରେ ସେମାନେ ସମସ୍ତେ ଜମା ହେଇଛନ୍, ସମସ୍ତେ ଆସିଛନ୍। ତାଙ୍କର ରେଲି ସିର୍ଫ ଆଉ ସିର୍ଫ କେନ୍ଦ୍ର ସରକାରର ବିରୋଧରେ, ଯେନ୍ଟା କି ତାଙ୍କୁ କୌଣସି ସୁବିଧା ନାଇଁ ଦେବାର ବୋଲି ତାଙ୍କର ଅଭିଯୋଗ ରହିଛେ, ତାଙ୍କର ଯେନ୍ ଦାବି ରହିଛେ, ଦାବିକେ ସେମାନେ ପୂରା ନାଇଁ କରବାର ବୋଲିକିରି ନିଜର ମତାମତ ରଖିଥିଲେ। ଇନୁ ଯେନ୍ ମା ମାନେ ଅଛନ୍, ଆମେ କଥାବାର୍ତ୍ତା ହେମା, ଇନୁ ଆଉ ଯେନ୍ ମା ମାନେ ରହିଛନ୍, ତାଙ୍କର ବି ମତାମତ ନେବାର ଚେଷ୍ଟା କରମା। ମା, ଆଜି ଆଇଛ, କାଣା କହବ? କାଣା ଅସୁବିଧା ହଉଛି ତମକୁ? ସମସ୍ତେ ଆଇଛ, କାଣା ହେଇଛେ? ଅସୁବିଧା କାଣା ହଉଛି? ଆମେ ହଜାର ହଜାର ଲୋକରେ ଆଇଛୁ, ଆଶା ଭଉଣୀ ମାନେ, ଆଉ ଆମେ 18,000 ଦରମା ଲାଗି ଆମେ କହୁଛୁ। ଆମେ ଆମର ପାରିଶ୍ରମିକ 150 ହିସାବେ ବି ଆମକୁ ନାଇଁ ପଡ଼ବା ଦିନକ। ଆମେ ସେଥିର୍ ଲାଗି ଆମେ ରେଲି କରି ଆଜ୍ଞାକୁ ଜଣେଇ। କାଣା କହେବେ ମ୍ୟାଡାମ, ଆପଣ କାଣା କହେବେ? ମୁଇଁ ବରଗଡ଼ ବ୍ଲକର ପ୍ରେସିଡେଣ୍ଟ ଅଛେଁ, ମୋର୍ ନାଁ ବାସନ୍ତୀ ମେହେର। ଆମେ ଆମର୍ ଆଶା ଭଉଣୀମାନଙ୍କର ଲାଗି ଆମେ ଏତେ ଲଢୁଛୁଁ ଯେ କେତେବେଲେ ବି ସରକାର କେତେବେଲେ ଶୁନି ନାହାନ୍ତି। ଆମେ ଯେତେ ବି କାମ ବି କରୁଛୁ, ପରିଶ୍ରମ କରୁଛୁ, ଦିନ ରାତ, ଦିନ ରାତ 24 ଘଣ୍ଟା, କେନ୍ସି ବି ମାନେ, ହଁ, ଫଳ ପ୍ରାପ୍ତ କେତେବେଲେ ବି ହେବାର୍ ନାଇଁ। ଆଉ ଆମେ ଯେତେ ବି ପରିଶ୍ରମ କରୁଛୁ, ତାର୍ ଫଳ କେତେବେଲେ ବି ଆମକୁ ସରକାର ନାଇଁ ଦେବା। କାଣା କହେବେ ମ୍ୟାଡାମ ଆପଣ? ଆମେ ଏତେ ଆଶା ଭଉଣୀମାନେ ଅଛୁଁ, ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ 10 ନମ୍ବର ୱାର୍ଡର ଆଶା ଦିଦି ଆରତୀ ପାଣିଗ୍ରାହୀ। ଆଉ ଯେତେବେଲେ ଆମର ଏତ୍କି କାମ ଦଉଛେ ସରକାର, ମୂର୍ଖଟେ ବି ତାମାନେ ଇହାଦେ ସବୁ ପାଠ ଜାଣି ପକାଲାନ, ମେହନତ ବହୁତ ହଉଛେ, ଲେକିନ୍ ଆମର ଫଳ ଆମକୁ ନାଇଁ ମିଲବାର୍। ମିଲବାର୍ ଲାଗି ଆମେ ଏତେ ଶହ ଶହ ଆଶା ଆସିକରି ରେଲି କରିଛୁ। ଆପଣ ଦେଖିଲେ, ଯାହା ଆମେ କାମ କରୁଛୁଁ, ସେଥିର୍ ସେତ୍କି ପଇସା ନାଇଁ ପାଇ ପାରବାର ବୋଲି ତାଙ୍କର ଅସୁବିଧା ଅଭିଯୋଗ ସେମାନେ ଜଣାଉଛନ୍। ଇନୁ ଆଉ ବି ମା ମାନେ ଅଛନ୍, ମତାମତ ନେମା। ମ୍ୟାଡାମ, କାଣା କହେବେ, ନିଜର ପରିଚୟ ଦେବେ, କାଣା ସବୁ ଅସୁବିଧା? ମୋର୍ ନାଁ ହଉଛେ ପଙ୍କଜିନୀ ନାୟକ, ମୁଁ ହଉଛେ ଅଲ୍ ଓଡ଼ିଶାର ୱାର୍କିଂ ପ୍ରେସିଡେଣ୍ଟ। ଆଜି ଆମେ କେନ୍ଦ୍ର ସରକାର ବିରୁଦ୍ଧରେ କହେବାକେ ଆସିଛୁ, କାରଣ ଯୋଉ କେନ୍ଦ୍ର ସରକାର 60 ଆଉ ଓଡ଼ିଶା ସରକାର 40 ଯୋଉ ଚାଲିଛେ, ଓଡ଼ିଶା ସରକାର ଆମକୁ ଠିକ ହିସାବରେ କରୁଛନ୍, କିନ୍ତୁ କେନ୍ଦ୍ର ସରକାର ପୁରାପୁରି ଭାବେ ବୈମାତୃକ ମନୋଭାବ ରଖିଛନ୍। କାରଣ ଆମେ ହଉଛୁ କେନ୍ଦ୍ରର ନିଯୁକ୍ତି, ଆମର ବାପା ହଉଛି କେନ୍ଦ୍ର, ମା ହଉଛି ଓଡ଼ିଶା ସରକାର। ପ୍ରଥମେ ଆମେ ଅଳି କାହା ପାଖରେ କରିବୁ? ବାପା ପାଖରେ କରିବୁ। କିନ୍ତୁ ଓଡ଼ିଶାକୁ ଏହିପରି ବୈମାତୃକ ମନୋଭାବ ରଖିଛନ୍, ଓଡ଼ିଶାର ଆଶା କର୍ମୀଙ୍କ ପ୍ରତି ତାଙ୍କର ନଜର ନାହିଁ। ସରକାର ଆଡ଼ୁ କାଣା କିଛି ନା ଦିଆଯିବାର? 2100 ଟଙ୍କା ମାତ୍ର ଦିଆଯାଉଛେ, ଯୋଉଟା କି ଗୋଟେ ପରିବାର ପୋଷଣ ହେବ କି? ଆପଣମାନେ ନିଜେ ଚିନ୍ତା କରନ୍ତୁ। ଯଦି ଆମେ ରାସ୍ତାକେ ବାହାରିବୁ, କେତେ ହେଲେ ଚଲବା? ଆମେ 18,000 ଟଙ୍କା ଆମର ଦାବି ରଖିଛୁ। ଗୋଟେ ଶ୍ରମିକର ଯେତିକି ପ୍ରାପ୍ୟ, ଆମେ ସେତିକି ହିଁ ଦାବି ରଖିଛୁ। ଧନ୍ୟବାଦ। ଆପଣ ଦେଖୁଥିଲେ, ତାଙ୍କର ସେ ଦାବି ରଖୁଥିଲେ, କେନ୍ଦ୍ର ସରକାର 60% ଆଉର ଓଡ଼ିଶା ସରକାର 40% ଯେନ୍ଟା ଦଉଛନ୍ ଆଶାକର୍ମୀ ମାନଙ୍କୁ, ସେ ଭିତରେ 40% ଯେନ୍ ଓଡ଼ିଶା ସରକାର ରହିଛେ, ସେ ଠିକ୍ ଦଉଛନ୍ ବୋଲି ସେ ତାଙ୍କର ମତାମତରେ କହୁଥିଲେ ବର୍ତ୍ତମାନ। ଆଉ ଯେନ୍ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଯେନ୍ ରହିଛେ, ଯେନ୍ 60% ରହିଛେ, ସେ 60%କେ ନେଇକିରି ସେମାନେ ଅଶାନ୍ତି ଇନୁ ନିଜର ପ୍ରକାଶ କରିଛନ୍, ସେମାନେ ନିଜର ପ୍ରୋବ୍ଲେମଟା ଜାହିର କରିପାରିଛନ୍ ଆଜି ରେଲି ମାଧ୍ୟମରେ। ଆଉ ଗୁଟେ କୌଣସି ନା କୌଣସି ଆଡୁ ଗୁଟେ ଅଶାନ୍ତି ଦେଖାଦେଇଛେ ଆଶାକର୍ମୀ ମାନଙ୍କର ଭିତରେ। ଇ 60-40ରେ ସେମାନେ ଅଲଝିକିରି ଅଛନ୍। ଆପଣ ଦେଖିପାରୁଥିବେ, କେନ୍ଦ୍ର ସରକାର ତମର ମାରଣ ନୀତି ବନ୍ଦ କରର ନାରା ଲାଗିଛେ। ଯଦି ଚଳିବ, ଆସନ୍ତା ଦିନରେ ଲଢ଼େଇ ହବ, ରାସ୍ତାରେ ଲଢ଼େଇ ହବ। ଆଶା କର୍ମୀ ଭଉଣୀମାନଙ୍କୁ ମାସିକ 18,000 ବେତନ ଲାଗୁ କରିବା ଆମର ଦାବି। ବିଭିନ୍ନ ଶ୍ରେଣୀରେ ପାଉଥିବା ପଇସାକୁ ଦ୍ୱିଗୁଣ ବୃଦ୍ଧି କରିବା ଆମର ଦାବି। ଆଶା ଭଉଣୀମାନଙ୍କ ପ୍ରତି ଦୁର୍ବ୍ୟବହାର ଚଳିବ ନାହିଁ। ବରଗଡ଼ ଜିଲ୍ଲାର ମୁଖ୍ୟ ଚିକିତ୍ସାଳୟରେ କିମ୍ବା ବିଏମ୍ସିରେ ଦୁର୍ବ୍ୟବହାର ଚଳିବ ନାହିଁ। ଯଦି ଚଳିବ, ଆସନ୍ତା ଦିନରେ ବିଜୁ ଶ୍ରମିକ ସାମ୍ମୁଖ୍ୟ ତାର ଜବାବ ଦେବ। ସତ୍ୟ ପ୍ରଶାସନ, ତୁମେ ସାବଧାନ। ଆଶା ଭଉଣୀମାନଙ୍କ ପ୍ରତି ମନଇଚ୍ଛା ବ୍ୟବହାର ଚଳିବ ନାହିଁ। ଆଶା ଭଉଣୀଙ୍କ ପ୍ରତି ମନଇଚ୍ଛା ବ୍ୟବହାର ଚଲିବ ନାହିଁ। ଆପଣ ଦେଖିପାରୁଥିବେ, ନାରା ଲାଗିଛେ। କିନ୍ତୁ ଆଉ ଜଣେ ଘର ମା ବି ଆମେ ଯେନ୍ ଅଛନ୍, ଆଉ ଜଣେ ମାର ବି ମତାମତ ନେମା। ମ୍ୟାଡାମ, କାଣା କହେବେ, କେନ୍ ଭଳିଆ ଅସୁବିଧା ମାନେ ଆପଣ ଫେସ୍ କରୁଛନ୍? 3500 ଦେବା କଥା କେନ୍ଦ୍ର। ମୁଇଁ ବରଗଡ଼ ଜିଲ୍ଲାର ସଭାନେତ୍ରୀ ହିସାବରେ ଅଛେଁ, ମୋର୍ ନାଁ ସୁଲୋଚନା ସୁନା। ଆମର ଆଶାକର୍ମୀ ମାନଙ୍କର ବିରୁଦ୍ଧରେ ବହୁତ ଅତ୍ୟାଚାର ଅନ୍ୟାୟ ହଉଛେ, ହସ୍ପିଟାଲରେ ହଉଛେ, ଆମେ ଚପଲ ମାଡ଼ିକିରି ଯାଇ ନା ପାରବାର, ଆମକୁ 18,000 ପଇସା ବି ନାଇଁ ମିଲବାର। ଆମେ ଯେହେତୁ କି ବହୁତ ଆମର ଅସୁବିଧା ଅଛେ, ଛୁଆ ପିଲା ପଢ଼େଇ ନା ପାରବାର, କି ଆମେ କେନ୍ ଭଲ୍ କରି ସ୍କୁଲରେ ପଢ଼େଇ ନା ପାରବାର, ବେମାର ସେମାର ପଡ଼ଲେ ଆମେ ଯତ୍ନ କରି ନା ପାରବାର। ଆଉ ଦିନ ରାତି 24 ଘଣ୍ଟା ମୋର ଆଶା ଭଉଣୀ ମାନେ ଆମେ ସମସ୍ତେ ଘାଣ୍ଟି ହେଇକରି ମରିଗଲୁନ। ନିଜ ନିଜେ ଆମେ ନିଜେ ବି ନିଜେ ବେମାରୀ ହେବାରକେ ଯାଉଛୁ, ଆମେ ନିଜେ ବି କିନି ସମର୍ଥ ହେଇ ନା ପାରୁଛୁ। ତଥାପି ବି କେନ୍ଦ୍ର ସବୁ ଜିନିଷ ଲାଗି କିଏ ଦାୟୀ? ଆପଣ କାଣା ବୋଲୁଛନ୍, ଓଡ଼ିଶା ସରକାର କି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ? ଆମକୁ କେନ୍ଦ୍ର ସରକାର ଜନ୍ମିତ କରିଛି। କେନ୍ଦ୍ର ସରକାର ଆମ ଆଶା ଭଉଣୀ ମାନଙ୍କର ପ୍ରତି ଅନ୍ୟାୟ କରୁଛନ୍ତି। ସେ ଆମ ଲାଗି ସେ ହିଁ ଦାୟୀ, କେନ୍ଦ୍ର ସରକାର ଦାୟୀ। କାଣା ସବୁ ସୁବିଧା ହେଲେ ଭଲ୍ ଲାଗତା? ସରକାରୀ ମାନ୍ୟତା ଦିଆଯାଉ, 18,000 ଟଙ୍କା ଦାବି କରାଯାଉ। ଆମେ ଯେନ୍ 62 ବର୍ଷ ଅବସର ବେଲେ ଆମକୁ 5 ଲକ୍ଷ ଟଙ୍କା ଦିଆଯାଉ, ଆଉ ପେନସନ ଆକାରେ 5,000 ଟଙ୍କା ମାସିକ ଭତ୍ତା ଦିଆଯାଉ। ଆପଣ ଦେଖିଲେ, ଭିନ୍ ଭିନ୍ ଦାବି ରଖିଛନ୍ ସେମାନେ। 18,000 ଟଙ୍କା ତାଙ୍କୁ ଦରମା ସେମାନେ ଦାବି ରଖିଛନ୍, ତାଙ୍କୁ ସରକାରୀ କରାଯାଉ ବୋଲିକିରି ସେମାନେ କରୁଛନ୍, ପରମାନେଣ୍ଟ ଯେନ୍ଟା କି ସେମାନେ ତାଙ୍କର ଦାବି ରହିଛେ, ଯେନ୍ ବି ଆଉ ବାକି ଦାବି ରହିଛେ, ଆପଣ ମାନେ ଶୁନଲେ। ଆଶା ମାନଙ୍କର ଭିତରେ ଅଶାନ୍ତି ଦେଖାଯାଇଛି ଆଜି। ନିରାପଦ ମାତୃତ୍ୱ ନୁହନ୍ତି, ସମାଜର ସବୁ କ୍ଷେତ୍ରରେ ମା ମାନଙ୍କୁ ଆଗକୁ ନେବା ପାଇଁ, ଶିଶୁମାନଙ୍କୁ ଆଗକୁ ନେବା ପାଇଁ ସେମାନେ ମା ମାନେ ଆଜି ସବେ ରାସ୍ତାରେ ଉତରିବାର ଲାଗି ବାଧ୍ୟ ହେଇଛନ୍। ନୟାନ୍ତ ହେଲେଣି, କିନ୍ତୁ ଏ ଯାଏଁ ତାଙ୍କୁ ପ୍ରକୃତ ତାଙ୍କର ଯାହା ଦାବି, ପେଟ ପୁରିବା ପାଇଁ କି ଯାହାକି ସାମାଜିକ ସୁରକ୍ଷା ବଳୟ ଆପଣ ଦେଖିପାରୁଥିବେ, ଗୁଟେ ପାଲେ ଖରା ହଉଛେ, ଗୁଟେ ପାଲେ ମା ମାନେ ସମସ୍ତେ ଦରମା ମଧ୍ୟ ସେମାନେ ପାଉନାହାନ୍ତି। ରେଲି ମାଧ୍ୟମରେ ରାସ୍ତାରେ କେନ୍ଦ୍ର ଏବଂ ରାଜ୍ୟଙ୍କର ମିଳିତ ହେଇ ରାସ୍ତା ବାଟୁ କଲେକ୍ଟର ଅଫିସ ପହଞ୍ଚିଛନ୍। ଗାନ୍ଧୀ ଛକ ହେତେଲ ସେମାନେ ଆଇଛନ୍, ଏସପି ଅଫିସ ଛକ ହେଇକି। ଆଶା ପୂରଣ କରିବା ପାଇଁ ଆଶା ମାନଙ୍କର ପ୍ରତ୍ୟେକ କ୍ଷେତ୍ରରେ ଆମେ ଆଶା କରମୁ କିନ୍ତୁ କେନ୍ଦ୍ର ସରକାର ଆଶା କର୍ମୀ ମାନଙ୍କର ଇ ଦାବି ଅସୁବିଧାକେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ବୈମାତୃକ ମନୋଭାବ ରଖି ସେମାନଙ୍କର ଧ୍ୟାନ ଦେବେ ବୋଲି। ଆଜି ଏ ଦାବି ଭିତରେ ଏନ୍ତା ସବୁ କରେଣ୍ଟ ଇନଫରମେସନ ନ୍ୟୁଜ ସବୁଦିନ ଜାନବାର ଚାହୁଁଛନ୍ ବେଲେ ଘଣ୍ଟା ଧରି ଏକ ମା ମାନେ ଫଲୋ, ସବସ୍କ୍ରାଇବ କରୁନ୍ ଓଡ଼ିଶା ନ୍ୟୁଜ ଏକ୍ସପ୍ରେସ। ବରଗଡ଼ କଲେକ୍ଟର ଅଫିସରୁ ମିରାଜ, ଓଡ଼ିଶା ନ୍ୟୁଜ ଏକ୍ସପ୍ରେସ।